ଆପଣମାନଙ୍କର ପ୍ରଶ୍ନ ଉଠୁଛେ ଯେ ଆମେ ସୁଭଦ୍ରା ଯୋଜନା ତ ଆବେଦନ କରିଛୁଁ, ହେଲେ ଏତେ ଦିନ ତକ୍ ଆମକୁ ସୁଭଦ୍ରା ଟଙ୍କା ବି ନି ମିଲବାର୍। ବ୍ୟାଙ୍କ ଆକାଉଣ୍ଟ ଠିକ୍ ଅଛେ, ହେଲେ ସୁଭଦ୍ରା ଟଙ୍କା କାଁ ହେଲା ନି ଆସବାର୍ ବୋଲି ବହୁତ ଲୋକ ମତେ କମେଣ୍ଟ କରିଛନ୍। ସେଥିର ଉପରେ ମୁଇଁ ଭିଡିଓ ବନେଇଛେଁ। ଦେଖୁନ୍, ଯେନ୍ ମାନେ ସୁଭଦ୍ରା ଯୋଜନା ଆବେଦନ କରିଥିଲେ, ତାଙ୍କର ଡକୁମେଣ୍ଟ ସବ୍ ଠିକ୍ ଥାଇକିରି ବି ସେମାନେ ସୁଭଦ୍ରା ଟଙ୍କା ନି ପାଇବାର୍, ତାର୍ ରିଜନ ହଉଛେ, ମୁଇଁ ଦୁଇ ଚାରଟା ଆମର ସବସ୍କ୍ରାଇବର ତାଙ୍କରଟା ଚେକ୍ କଲା, ଷ୍ଟାଟସ୍ ଚେକ୍ କଲା ପରେ ସେନେ ଲେଖା ହେଇଛେ। ଦେଖୁନ୍, ଯେତେବେଲେ ସୁଭଦ୍ରା ଯୋଜନା ଆବେଦନ କରିଛନ୍, ସେମାନେ କାଁ କରିଥିଲେ, ଯେନ୍ ବେଲେ ବ୍ୟାଙ୍କ ଆକାଉଣ୍ଟଟା ଦେଇଥିଲେ, ସେ ବ୍ୟାଙ୍କ ଆକାଉଣ୍ଟଟା ଏବେ ତକ୍ ବି କ୍ଲୋଜ୍ ଅଛେ, ବନ୍ଦ ଅଛେ। ହେଲେ ସେ ବ୍ୟାଙ୍କ ଆକାଉଣ୍ଟ ଅନ୍ୟ ଆକାଉଣ୍ଟ ଖୁଲିଛନ୍, ହେଲେ DBTଟା ଆକ୍ଟିଭ ନି କରବାର୍। ଯେନ୍ DBTଟା ଆକ୍ଟିଭ ଅଛେ, ସେ ଯେନ୍ ବନ୍ଦ ହେଇଛେ ବ୍ୟାଙ୍କରେ, ସେଥି ଏକା DBT active ଅଛେ। ଯେନ୍ ନ୍ୟୁ ବ୍ୟାଙ୍କ ଆକାଉଣ୍ଟ ଏଡ୍ କରିଛନ୍, ସେଥି DBT active ନି କରବା। ତ ଆପଣମାନେ କେନ୍ତା କରି ଜାନି ପାରବେ କେନ୍ ବ୍ୟାଙ୍କରେ DBT ଟଙ୍କାଟା ଆସବା? ଯେତେବେଲେ ସୁଭଦ୍ରା ଯୋଜନା ପୋର୍ଟାଲ ଓପନ ଥିଲା, ଯେନ୍ ମାନେ ତାଙ୍କର ବୟସ 21 ବର୍ଷ ହେଇଥିଲା, ସେନ୍ ମାନେ ଆବେଦନ କରିଛନ୍। ସେମାନଙ୍କର ପ୍ରଶ୍ନ ଉଠୁଥିବା, ଆମେ ଏଥର ସୁଭଦ୍ରା ଟଙ୍କା ପାଇମୁ କି ନି, କେନ୍ ବ୍ୟାଙ୍କକେ ଆମର ଟଙ୍କାଟା ଆସବା? ଏଟା ସମସ୍ତେ ଆମର ଯେତେ ବି ସୁଭଦ୍ରା ଯୋଜନା ହିତାଧିକାରୀ ସମସ୍ତେ ଦେଖିପାରବେ। ତାଙ୍କର ଲାଗି ସବ୍ ଆପଣମାନେ ଟିକେ ଦେଖଲେ ଶିଖଲେ ଆପଣମାନେ ବି ନିଜେ ନିଜେ ଚେକ୍ କରିପାରବେ। କୌଣସି ନିକେ ଯିବାର ନି ପଡ଼େ, କୌଣସି CSC କେନ୍ଦ୍ର ନିକେ ଯିବାର ନି ପଡ଼େ, ଆପଣମାନେ ବି ନିଜେ ନିଜର ମୋବାଇଲ ଚେକ୍ କରିପାରବେ। କେନ୍ତା ଚେକ୍ କରବେ? ସେଥିର୍ ଲାଗି ଆପଣଙ୍କର ମୋବାଇଲର କ୍ରୋମ ବ୍ରାଉଜର ଓପନ କରବେ। ଓପନ କଲା ପରେ ଚାଲୁନ୍ NPCI ଲେଖି ସର୍ଚ୍ଚ କରବେ। ଦେଖୁନ୍, NPCI ଲେଖି ଯେତେବେଲେ ସର୍ଚ୍ଚ କରବେ, ଦେଖୁନ୍, ଇ ପ୍ରକାର ଓପନ ହେବା, ଯେନ୍ଟା କି ଲେଖା ହେଇଛେ National Payment Corporation of India, ତାର ଉପରେ କ୍ଲିକ୍ କରବେ। କଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସଟା ଆସିଯିବା। କାଁ କରବେ? ଦେଖୁନ୍, ଲେଖା ହେଇଛେ ଗୋଟେ ଥ୍ରୀ ଡଟ୍, ଇ ଥ୍ରୀ ଡଟ୍‌କେ ସାଇଡ୍‌ର କ୍ଲିକ୍ କରବେ ଆର୍ ଡେସ୍କଟପ୍ ମୋଡ୍‌କେ ଓପନ କରବେ। ମୋଡ୍ ଓପନ କଲେ ଇ ପ୍ରକାର ଆମର ଯେନ୍ଟା ଶୋ କରୁଛେ, ଇ ପ୍ରକାର ଆପଣଙ୍କୁ ଶୋ କରବା ଡେସ୍କଟପ୍ ମୋଡ୍‌ରେ। ଆପଣ କାରେ ଟିକେ ଜୁମ୍ କରବେ। ଏନେ ଦେଖୁନ୍, ଲେଖା ହେଇଛେ କଷ୍ଟମର, ଇ କଷ୍ଟମର ଉପରେ କ୍ଲିକ୍ କରବେ। ଯେତେବେଲେ କଷ୍ଟମର ଉପରେ କ୍ଲିକ୍ କଲା ପରେ ଦେଖୁନ୍, ଏନେ ଓପନ ହେଇଯିବା ଭାରତ ଆଧାର ସିଡିଂ ଏନାବେଲ ବେସ୍, ତାର ଉପରେ କ୍ଲିକ୍ କରବେ। ତାପରେ ଦେଖୁନ୍, ଏନେ ଓପନ ହେଇଯିବା ଯେନ୍ଟା କି National Payment Corporation of India, ଭାରତୀୟ ରାଷ୍ଟ୍ରୀୟ ଭୁଗତାନ ନିଗମ। ଏନେ ହୋମ ପୋର୍ଟାଲଟା ଓପନ ହେଇଯିବା NPCIର। ତଲକେ ଟିକେ ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଦେଖୁନ୍, ଲେଖା ହେଇଛେ ଆଧାର ମ୍ୟାପିଂ, ଆଧାର ମ୍ୟାପେଡ ଷ୍ଟାଟସ୍, ତାର ଉପରେ କ୍ଲିକ୍ କରବେ। ମ୍ୟାପେଡ ଷ୍ଟାଟସ୍ ଉପରେ କ୍ଲିକ୍ କରବେ। ଦେଖୁନ୍, ତାହେଲେ ଆଧାର ମ୍ୟାପେଡ ଷ୍ଟାଟସ୍ ଉପରେ କ୍ଲିକ୍ କଲା ପରେ ଦେଖୁନ୍, ଏନେ ଆପଣଙ୍କର ଆଧାର ନମ୍ବର, 12 ଡିଜିଟ ଆଧାର ନମ୍ବର ବକ୍ସ ଭିତରେ ଫିଲ୍ ଅପ୍ କରବେ। ବକ୍ସ ଭିତରେ 12 ଡିଜିଟ ଆଧାର ନମ୍ବର ଦେବେ। ଦେଇ ସାରଲା ପରେ ତଲକେ ଟିକେ ସ୍କ୍ରୋଲ କରବେ। ଏନେ ଦେଖୁନ୍, ଲେଖା ହେଇଛେ କ୍ୟାପଚା କୋଡ୍। ଇ କ୍ୟାପଚା କୋଡ୍‌କେ ବକ୍ସ ଭିତରେ ଫିଲ୍ ଅପ୍ କରବେ। ଫିଲ୍ ଅପ୍ କଲା ପରେ ତଲକେ ଟିକେ ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଦେଖୁନ୍, ଚେକ୍ ଷ୍ଟାଟସ୍ ଉପରେ କ୍ଲିକ୍ କରବେ। ମୁଇଁ ଆଧାର ନମ୍ବର, କ୍ୟାପଚା କୋଡ୍ ଭରିକରି ଆପଣ ଚେକ୍ ଷ୍ଟାଟସ୍‌କେ ଦେଖେଇ ଦଉଛେଁ, କେନ୍ତା ଚେକ୍ କରସନ୍। ଆପଣମାନେ ବି ପ୍ରକାର ଫିଲ୍ ଅପ୍ କରିକରି ଚେକ୍ ଷ୍ଟାଟସ୍ ଉପରେ କ୍ଲିକ୍ କରବେ। ଦେଖୁନ୍, ଆଧାର ନମ୍ବର ଆଉ କ୍ୟାପଚା କୋଡ୍ ଦେଇ ସାରଲା ପରେ ତଲକେ ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଦେଖୁନ୍, ଲେଖା ହେଇଛେ ଚେକ୍ ଷ୍ଟାଟସ୍, ତାର ଉପରେ କ୍ଲିକ୍ କରବେ। କ୍ଲିକ୍ କରବେ, ଆପଣଙ୍କର ଆଧାର ସହିତ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ, ସେଠି OTP ଆଏବା। ହେଲା ପରେ OTP box ଭିତରେ ଫିଲ୍ ଅପ୍ କଲା ପରେ ଦେଖୁନ୍, ଲେଖା ହେଇଛେ କନଫର୍ମ, ଏଇ କନଫର୍ମ ଉପରେ କ୍ଲିକ୍ କରବେ। ଯେତେବେଲେ କନଫର୍ମ ଉପରେ କ୍ଲିକ୍ କଲେ ଦେଖୁନ୍, ଆପଣଙ୍କର ଆଧାର ମ୍ୟାପ୍ ଷ୍ଟାଟସ୍‌ଟା ଓପନ ହେଇଯିବା, ଯେନ୍ଟା କି ଆମେ ଆଧାର ଆବେଦନ ସ୍ଥିତି କହେସୁନ୍, ସେଟା ଓପନ ହେଇଯିବା। ଓପନ ହେଲା ତଲକେ ସ୍କ୍ରୋଲ କରବେ। ଦେଖୁନ୍, ଲେଖା ହେଇଛେ ଏ ଜାଗାରେ ଆପଣଙ୍କର ଆଧାର ନମ୍ବର, ଆପଣଙ୍କର ଆଧାର ନମ୍ବର ଚାର ଡିଜିଟ୍ ଲାଷ୍ଟରେ ଶୋ କରବା। ତାପରେ ଦେଖୁନ୍, ଲେଖା ହେଇଛେ, ତଲକେ ଟିକେ ସ୍କ୍ରୋଲ କରତେ ଲାଗବେ। ଦେଖୁନ୍, ଏନାବେଲ ଫର DBT, ଆପଣଙ୍କର DBTଟା ଆକ୍ଟିଭ ଅଛେ। ଯାରଟା ମୁଇଁ ଚେକ୍ କରିଦେସି, ତାଙ୍କର DBTଟା ଆକ୍ଟିଭ ଅଛେ। ତାଙ୍କର ବ୍ୟାଙ୍କ ହଉଛେ ଇଣ୍ଡିଆନ ପୋଷ୍ଟ ପେମେଣ୍ଟ ବ୍ୟାଙ୍କ, ଯେନ୍ଟା କି ଡାକଘରେ ସେମାନେ ଖାତା ଖୋଲିଛନ୍। ଆପଣମାନେ ଯେନ୍ ବ୍ୟାଙ୍କରେ ଆକାଉଣ୍ଟରେ DBT କରିଥିବେ, ସେ ବ୍ୟାଙ୍କର ନାଁ ଶୋ କରବା। ଇ ପ୍ରକାର ଯଦି ଆପଣ ଶୋ କଲା ବେଲେ ଜାନବେ ଯେ ଆପଣଙ୍କରଟା 100% DBT active ଅଛେ। ଆଉ ଏନେ ଦେଖୁନ୍, ଲେଖା ହେଇଛେ ଗୁଟେ ଅପସନଟା, ଏଟା ଧ୍ୟାନ ଦେବେ। ବହୁତ ଲୋକ ତ DBT active କରସନ୍, ସେଟା ଧ୍ୟାନ ନି ଦିଅନ୍। ଏନେ ଲେଖା ହେଇଛେ ଦେଖୁନ୍, ଏନାବେଲ ଫର DBT। ଯଦି ବି ଇ ଜାଗାରେ ଇନଆକ୍ଟିଭ DBT ଲେଖିଦେଲେ ଜାନବେ ଯେ ଆପଣଙ୍କର DBTଟା ବନ୍ଦ ଅଛେ, ସେଥିର୍ ଲାଗି ଏନାବେଲ କରାବେ। ଏନାବେଲ ହେଲେ ଜାନବେ ଯେ ଆପଣଙ୍କର DBTଟା ଆକ୍ଟିଭ ଅଛେ। ଏଟା ସବୁ ଏତେ ପ୍ରକାର ଜାନଲା ପରେ ଆପଣ କୌଣସି ଯିବା ନି ପଡ଼େ। ଆପଣ ଯେନ୍ ମୋବାଇଲ ଧରଛନ୍, ସେ ମୋବାଇଲ ବି ଚେକ୍ କରିପାରବେ। NPCI ଲେଖି ସର୍ଚ୍ଚ କରବେ, ସର୍ଚ୍ଚ କଲା ପରେ ଦେଖୁନ୍, ହୋମ ପୋର୍ଟାଲଟା ଆସିଯିବା। ନିହେଲେ ଆମର ଭିଡିଓରେ ଡିସ୍କ୍ରିପସନ ଲିଙ୍କ ଦିଆହେବା, ସେନେ ଯାଇ କ୍ଲିକ୍ କଲା ପରେ ବି ଆପଣ ନିଜେ ନିଜେ ଚେକ୍ କରିପାରବେ। ଆପଣ ଭିଡିଓକେ ଟିକେ ପୋଜ୍, ଟିକେ ଅଟକେ ଅଟକେ ଟିକେ ପୋଜ୍ କରବେ, ଟିକେ ଛାଡ଼ି ଦେବେ, ପ୍ଲେ କରବେ, ହେନ୍ତା କରିକି ଦେଖି ଦେଖି ଆପଣ ନିଜେ ଶିଖିପାରବେ। ଆପଣ ଦେଖୁନ୍, ଯେତେ ବି ସରକାରୀ ଯୋଜନା ଟଙ୍କା ଅଛେ, ସବୁ DBT ମାଧ୍ୟମରେ, ଯେନ୍ଟା କହେସନ୍ ଡାଇରେକ୍ଟ ବେନିଫିଟ ଟ୍ରାନ୍ସଫର। ତ ଆପଣ ସେ ଯେତେ ସରକାରୀ ଯୋଜନା, କେନ୍ଦ୍ର ସରକାର ହଉ ବା ରାଜ୍ୟ ସରକାର, ଯେତେ ବି ସରକାରୀ ଯୋଜନା ସବୁ DBT ମାଧ୍ୟମରେ ଅଛି। ଆପଣଟା ବି ଯେତେ ସୁଭଦ୍ରା ଯୋଜନା ହଉ, PM କିଷାନ ହଉ, CM କିଷାନ ହଉ, ଯେକୌଣସି ଯୋଜନା ବି ହଉ, ସରକାରୀ ମାଧ୍ୟମରେ DBT ମାଧ୍ୟମରେ ଟଙ୍କାଟା ଆଉଛି। ଆଶା କରୁଛେ ଆମର ଭିଡିଓ ଆପଣମାନକେ ପସନ୍ଦ ଆସିଥିବା। ଆପଣମାନକେ ପସନ୍ଦ ଆସିଲେ ଆମର ଭିଡିଓ ଲାଇକ୍, କମେଣ୍ଟ, ସେୟାର କରବେ। ଯେନ୍ ଆମର ଭାଇ ଭଉଣୀମାନେ ଆମର ଚ୍ୟାନେଲକେ ନୂଆ ହେଇକରି ଆସୁଛନ୍, ସେମାନେ ସବସ୍କ୍ରାଇବ କରୁନ୍, ଆମର ଭିଡିଓକେ ଦେଖୁନ୍। ଧନ୍ୟବାଦ, ନମସ୍କାର।